ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ଆପଣକେ ଦେଖାବି ଶିବ୍ ଟେମ୍ପୁଲ୍ କତେଇବିରା, ଯେନ୍ଟା କି ବାଇଲସଙ୍କରାନୁ 10 କିଲୋମିଟର ପଡ଼ବା, ସୁନ୍ଦରଗଡ଼ନୁ 54 କିଲୋମିଟର ପଡ଼ବା। ସେଟା ଭଲ୍ ପିକନିକ୍ ସ୍ପଟ୍ ବି ଏ ଆଉ ଶିବ୍ ଟେମ୍ପୁଲ୍ ବି ଏ। ତ ଆପଣ ଫ୍ୟାମିଲି ସଙ୍ଗେ, ସାଙ୍ଗ ସଙ୍ଗେ ଆସବେ, ତାର୍ ମଜା ନେବେ। ତ ଆଗଦି ଭିଡ଼ିଓ ମୁଇଁ ଦେଖାତେଲ୍ ଯାଉଛେଁ, କେନ୍ତା ଲାଗଲା ଭିଡ଼ିଓକେ ଲାଷ୍ଟରେ କହେବେ। ତ ଚଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଜୟ ଭୋଲେ ବାବା। ତ ଚାଲୁନ୍ ଭୁଜି କରବାର୍ ଲାଗି ଯିମା। ତ ରାଇଟ୍ ସାଇଡ୍ ଆଡ଼େ ଗୁଟେ ବାଟ୍ଟେ ଯାଇଛେ, ତଲ୍ଦି ଉତରସି, ସେ ଆଡ଼େ ଗୁଟେ ଭଲ୍ ପିକନିକ୍ ହେସି, ଜାଗାଟେ ଭଲ୍ ଅଛେ, ସେ ଆଡ଼େ ଯିମା। ଗୁଟେ ପାହାଡ଼ଟେ ପଡ଼ଲା, ତାର୍ ଉପର୍ ହେଇକି ଗଲୁ, ଗୁଟେ ଭଲ୍ ଜାଗାଟେ ମିଲଲା, ସଫା ସୁତରା, ଆରାମ ସେ, ବଢ଼ିଆ ଲାଗୁଛେ ଦେଖୁନ୍ ଜାଗାଟା। ତ ଏଇ ଜାଗାରେ ଭୁଜି କରଲୁ। ତ ଆମର୍ ବି ଏଖେନ୍ ରନ୍ଧା ବଢ଼ା ଷ୍ଟାର୍ଟ କରମୁ ଇ ଜାଗାରେ। ଇଟା ଦେଖୁନ୍, ଚୁଲ୍ହା ଚୁଲ୍ହି ଜଲେଇ ଦେଲୁନ, ସବୁ ଇଏ ମାନେ କରୁଛୁଁ। ଜାଗାଟା ବି ବଢ଼ିଆ ଲାଗୁଛେ। ତ ଆଗଦି ଭିଡ଼ିଓ ଦେଖୁଥାଉନ୍, ଆଗଦି ବହୁତ ଜାଗା ଦେଖାବି ଆପଣକେ ନେଇକି। ଆମର୍ କୁନୁ ବେବି କେନ୍ତା ଖେଲୁଛେ ଦେଖୁନ୍, ତାର୍ ଲାଗି ଇଟା ଖରା ହଉଥିଲା, ତ ଛେକିକି ହେଟା ବନା ଦେଇଥିନୁ, ବେଲେ ଟିକେ ଖରା ନି ବାଜୁଥିଲା, ବଢ଼ିଆ ଖେଲୁଥିଲା। ଇଟା ଆମର୍ ଟମାଟୋ ବି ହେଇଗଲାନ। ଦେଖୁନ୍ କେତେ ବଢ଼ିଆ ହେଇଛେ ଟମାଟୋଟା। ତ ଇଟା ଭାତ୍ ବସିଛେ, ହଉଛେ ଭାତ୍। ଇଟା ତରକାରୀ ଲାଗି ଘଣ୍ଟା ଘୁଣ୍ଟି ହେଲାନ। ଇଟା ଦାଦା ସିଆଡ଼େ ଚିକେନ୍ ଲାଗି ଚଲେଇଛନ୍। ତ ଛାୟା ବି ବଢ଼ିଆ ଥିଲା, ଗଛତଲଟା ବି ମସ୍ତ ଲାଗୁଥିଲା ଜାଗାଟା। ପାଗ୍ ବି ଭଲ୍ କରିଥିଲା ଆଜି। ଆମର୍ କୁତ୍ରୀ କେନ୍ତା ଛୁଆ କେନ୍ତା ଖେଲୁଛେ ଦେଖୁନ୍, ପାନି ନେଇକି ମନ୍ଦିର୍ ବନଉଛେ। ଆମର୍ ଛୁଆ କେନ୍ତା ଦେଖୁନ୍, ଗୋଡ଼ ତୁପା ଖେଲ୍ ଖେଲୁଛେ ଯେ, ଗୋଡ଼ ଘିଚୁଆ ଏଖେନ୍। ଏଟା ଖାନା ପିନା ସାରି ଆସ୍ନୁ ବେଲେ ଦେଖୁନ୍, ଏଟା ଗାଧବାର୍ ଲାଗି ଯାଉଛୁଁ। ତ ଆପଣକେ ଆଗଦି ଦେଖାତେଲ୍ ଯିବି କେନ୍ତା କେନ୍ତା ଜାଗା ମାନେ ଅଛେ ଯେ, ବହୁତ ବଢ଼ିଆ ପଥର ମାନେ ଅଛେ, ସବୁ କାରୁକାର୍ଯ୍ୟ ମାନେ ହେଇଛେ, ଭଲ୍ ଲାଗୁଥିଲା ଜାଗାଟା ପୁରା। ଦେଖୁନ୍। ଦେଖୁନ୍, ନାଚତେ ଦେଖତେ ଯାଉଛୁଁ, କେତେ ସୁନ୍ଦର ଲାଗୁଛେ ଜାଗାଟା ଯେ, ପଥର ପୁଥରା। ଯେ ଯେ ଟିକେ ନି ପାରନ୍ତ ଲୋକ୍ ନି ଆସବେ, ସ୍ଲିପ୍ ହେଇଯିବା ଗୋଡ଼। ତ ଦେଖିକି ଚାଲବେ। ଇନେ ଡେଗି ଲାଗ୍ବା, ଦେଖୁନ୍ କେନ୍ତା ପଥର ମାନକେ ଡେଗି ଲାଗୁଛେ ଯେ, ଡେଗା ନଚା କରିକି ଯିବେ କହୁନ୍ ବେଲେ, ଯେ ଟିକେ ଡେଗା ନଚା କରି ପାରସନ୍ ଲୋକ୍ ଆସବେ, ନାଇଲେ ଟିକେ ରିସ୍କ ଅଛେ ପାନି ଲାଗି, ଦେଖିକି ଆସବେ। ଦେଖୁନ୍ କେତେ ବଢ଼ିଆ ଅଛେ ପାନିଟା ବି। ଇଟା ଇଏ ଫୁଲ୍ ମାନେ ଫୁଟିଛେ କନିଅର ଗଛର। ଇଟା ସେ ପାହାଡ଼ଟା ଯେନ୍ ଦିଶୁଛେ, ହେନେ ବି ମନ୍ଦିର୍ ଅଛେ। ଆପଣ ଡେଗି ଡୁଗାକେ ଯିବେ ଆଉ ଦେଖି ଆଇବେ ହେଲେ ବି ହେବା। ତ ଆମେ ବେଶୀ ଡେଗି ଡୁଗା ଦେଇଥିନୁ ବେଲେ ହେ ଯାକର୍ ନି ଯାଇ କହୁନ୍, ହେନେ ବି ଗୁଟେ ମନ୍ଦିର୍ ଅଛେ ନାଇଁ ହେଲେ। ଦେଖୁନ୍ କେତେ ପଥର ଟାଙ୍ଗର ଅଛେ ଯେ, କେତେ ବଢ଼ିଆ ଲାଗୁଛେ ଯେ ଜାଗାଟା। ପଥର ଟାଙ୍ଗରରେ ପୁରା ଭରି ଯାଇଛେ ଦେଖୁନ୍ ପୁରା ଜାଗାଟା। ଆଜି ପୁରା ସବକର୍ ଭଲ୍ ଏକ୍ସରସାଇଜ୍ ହେଇଗଲା କହୁଁ, ପଥର ଟାଙ୍ଗର ହେଇକିରି। ଡେଲି ଏନ୍ତା ଚାଲଲେ ସବକର୍ ରୋଗ ଛାଡ଼ି ଯିତା କହୁଁ। ଇନେ ପୁରା ଫଟୋ ମାନେ ବି ବଢ଼ିଆ ଆସୁଛେ, ଦେଖୁନ୍ ସେଲଫି ପୁରା ଉଞ୍ଜର ଦିଶୁଛେ, ସଫା ଲାଗୁଛେ। ତ ଫଟୋ ଫୁଟା ବି ହେବେ, ବଢ଼ିଆ ଲାଗ୍ବା ସେ ଜାଗାରେ। ଇନେ ଗାଧବାର୍ ଲାଗି ଠିକ୍ ଅଛେ, ଦେଖୁନ୍ ଇନେ ଗାଧା ଉଡ଼ା ଟିକେ କର୍ମୁ, ବଢ଼ିଆ ପାଏନ୍ ଉହୁଲୁଛେ, ଉହ୍ଲେନ୍ ପାଏନ୍ ଥି ବଢ଼ିଆ ଲାଗ୍ସି। ଇନେ ସେ ବାଲିଟା ଢୁକୁଥିଲା, ସେ ଚୁନା ବାଲି କହେସନ୍ ଯେ, ଗୋଡ଼୍ ମାନେ ପଶି ଯାଉଥିଲା। ଦେଖିକି ଟିକେ ଯିବେ ଏନ୍ତା ଜାଗା ମାନେ। ଆମର୍ ଯେ ସେମନା ଯାଇଛନ୍, ସେମନାରେ ବି ଏନ୍ତା ଅଛେ କହେସନ୍। ତ ହେନ୍ତା ଜାଗାନୁ ଟିକେ ବଞ୍ଚିକି, ବେଶୀ ଢୁକି ଗଲେ ପ୍ରୋବ୍ଲେମ୍ ହେଇଯିବା। ତ ଇଟା ବି ଜଙ୍ଘେ ଆଡ଼େ ଢୁକି ଯାଉଥିଲା ଯେନେ ଯେନ୍ତା, ହେନ୍ତା ବାଲିନେ ଟିକେ ସତର୍କ ରହେବାର୍ କଥା। ଆମର୍ ବେଶୀ ଜଣ ଥିଲେ ବେଲେ କାନେ କି ଏକଲା ଜଣେ ଥିବା ହେଲେ ବି ଡରେ କହୁଁ, ତ ଏନ୍ତା ଜାଗାରେ ପଶିଗଲେ ତ ଟିକେ ଦେଖିକି ସେନ୍ତା ଜାଗାରୁ ବଞ୍ଚିକି ଥିବେ ସଭେ। ଦେଖୁନ୍, ମୋର୍ ବେଶୀ ଟିକେ ଢୁକି ଗଲା ଇ ଜାଗାରେ ଗୋଡ଼ଟା, କାଏଁ କରବେ ଆଦି ଜଙ୍ଘେ ବାଗି, ତ ହେନ୍ତା ଲାଗି କହୁଥିଲି ଆପଣକେ, ଟିକେ ଦେଖିକି ଥିବେ। ପାନି ବି ଯେତ୍କି ଥଣ୍ଡା ଥିଲା ଯେ ନି କହୁନ୍, ବରଫ ବାଗିର୍ ଥିଲା। କିନ୍ତୁ ଘାଏ ଗାଧି ଦେଲେ ତ ଜାନିଛନ୍ ପଛେ ଥଣ୍ଡା ନି ଲାଗେ। କିନ୍ତୁ ପହେଲାଟା ପୁରା ସେ ବରଫଟା ଟଗଲେ ଯେନ୍ତା ଲାଗ୍ସି ହେନ୍ତା ଥଣ୍ଡା ଥିଲା ନଦୀ ପାଏନ୍ ଯାହା ହେଲେ ବି ଟିକେ। କିନ୍ତୁ ସେଥିର୍ ବି ଗୁଟେ ଅଲଗା ମଜା ଏ କହୁନ୍। ଆଉ ଲୋକମାନେ ବି ଦେଖୁନ୍ ଦେଖବାର୍ ଲାଗି ଆଇଥିଲେ ସେନର୍ ସ୍ଥାନୀୟ ଲୋକମାନେ ପାଖର୍ ଆଖର୍ ଗରା ସେ ଜାଗାରେ। ବେଶୀ ଏନ୍ତା ପାର୍ଟି ବାଲା ନି ଆସି, ହେନେ ବି ତିନ୍ ଚାର୍ ଜଣ ଥିଲେ, ଦେଖବାର୍ ଲୋକ୍ ବେଶୀ ଆସିଥିଲେ। ପାନିରେ ଚାଲୁଥିଲୁ ବେଲେ ତ ପୁରା ଗୋଡ଼ ଗୁରା ବରଫ ବାଗିର୍ ହେଇଯାଉଥିଲା କହୁନ୍, ପୁରା ଥଣ୍ଡା ହେଇଯାଉଥିଲା। ଯାହା ହେଲେ ବି ନଦୀ ପାନିଟା ତ ଥଣ୍ଡା ରହେବା କହୁନ୍। ପଥର ମାନେ ଦେଖୁନ୍, ସେ କନାକୁଣ୍ଡର ଭିଡିଓ ଛାଡ଼ିଛେଁ ଦେଖବେ, ପଥର ଯେନ୍ତା ଅଛି ଇନେ ବି ଦେଖୁନ୍ କେନ୍ତା କଟି କଟି କାରୁକାର୍ଯ୍ୟ ହେଇକି ଅଛି ପଥର ମାନେ, ଭଲ୍ ଲାଗୁଥିଲା ଦେଖବାର୍ ଲାଗି ବି, ପୁରା ଚିକନ୍ ଚିକନ୍। ଦେଖୁନ୍ ପଥରଟା କେତେ ସୁନ୍ଦର ଲାଗୁଛେ, କଟି କଟିକି ହେଇଛେ। ଏଇଟା ସାପ୍ ଗୁଟେ ରଙ୍ଗିଛେ ଦେଖୁନ୍, ପୁରା ତାର ଇଏ ହେଇଛେ, କେନେ ଲୁକିଥିବା ସାପଟା। ତ ଆପଣକେ ଦେଖାଲି ଏଟା, ତ ଦେଖିକିରି ସାପ୍ କଣ ପଥର ମାନେ ବି କେତେ ସୁନ୍ଦର ଲାଗୁଛେ, କଟି କଟିକି ଯାଇଛେ, ସେ କନାକୁଣ୍ଡ ବାଗି ଲାଗୁଛେ। ଦେଖୁନ୍ କେତେ ସୁନ୍ଦର ଲାଗୁଥିଲା, କେନ୍ତା ପାଏନ୍ କାଟିଛେ ଯେ ଦେଖୁନ୍। କେନ୍ତା ଗୋଲ ଗୋଲ ସୁନ୍ଦର ପଥର ମାନେ ଅଛେ ଦେଖୁନ୍ ତ ଭିତରେ। ଆମେ ବି ଆଜି ଦିଟା ନେଲୁ ପଥର ମାନକେ, ଭଲ୍ ଲାଗୁଥିଲା। ଇଟା ଗୁଟେ ଦେଖୁନ୍ ଗଛଟେ ଘିଚୁଛୁଁ, ଇଟା ଜଗାବାର୍ ଲାଗି କନିଅର ଗଛ ଗୁଟେ ହେନର୍। ଇଟା ଖାନା ପିନା କରି ସାରଲୁ ନ, ତ ସେନୁ ଚାହା ଟିକେ ବନେଇଛୁଁ, ଚାହା ଚୁହି ପିଇମୁ, ବାହାରମୁ। 4 ବଜି ଯାଇଥିଲାନ ଭୁଜିଟା ସରବାର୍ ସରବାର୍। ଦେଖୁନ୍, ସୂର୍ଯ୍ୟାସ୍ତଟା କେନ୍ତା ମସ୍ତ ଲାଗୁଛେ ଯେ ଦେଖବାର୍ ଲାଗି। ତ ଇଟା ସେ ଶିବ ମନ୍ଦିର ପାଖେ ଆଇଛୁଁ। ଇ ଜାଗାରେ ପାନି କେତେ ଆଁଟେ ପଡୁଛେ ଦେଖୁନ୍। ଆଉ ଇ ତଲେ ଶିବଲିଙ୍ଗଟେ ଅଛେ। ଇ ଝଣ୍ଡା ଝୁଣ୍ଡି ଯେନ୍ କରାହେଇଛେ ଗୋଲ ଭିତରେ ଗୁଟେ, ନିଜେ ନ ପାନି କାଟିକରି ଲିଙ୍ଗଟେ ବନିଛେ। ଆପଣକେ ଦେଖାବି, ଏ ଦେଖୁନ୍। ତା କାଟିକରି ମନ୍ଦାର ଫୁଲ ଫୁଲା ଦେଇ ପୂଜା ପୂଜି କରୁଛନ୍। ଆଉ ଇ ଜାଗାଟା କେତେ ସୁନ୍ଦର ଲାଗୁଛେ, କେତେ ଆଁଟେ ପାନି ଯାଉଛେ ଦେଖୁନ୍। ସେନୁ ଏଖେନ୍ ବାହାରି ଯିମୁ। ବି କରୁଆବାହାଲ କହିକିରି ଗୁଟେ ଜାଗା ଅଛେ ଦେଖୁନ୍, ଜଣକର୍, ମୋର୍ ଦାଦାକର୍, ତାଙ୍କର୍ ସଙ୍ଗ ଗୁଟେର 5 ଏକରରେ ପୁରା ଜଗେଇଛନ୍। ଦେଖୁନ୍, କୋବି କୁବା ପୁରା କେତେ ବଢ଼ିଆ ଜଗେଇ ଦେଇଛନ୍, ଯେଡ଼େ ବଡ଼ ବଡ଼ ସାଇଜ୍ ହେଇଛେ ଯେ ନି କହୁନ୍। ଜାଗାଟା ବଢ଼ିଆ ଲାଗୁଛେ ପୁରା। ଫାର୍ମ ବାଗିର୍ କରିକିରି ଘୁରିକିରି ପୁରା ଦୁଇ ଷ୍ଟିଆର ଗୁଟେ ଘରଟେ ବନେଇଛନ୍, ହାତୀ ଆଏସି ଇଆଡ଼େ କହିକିନା। ଆଉ ସେ ଉପରୁ ଜୁଗାଜୁଗି କରସନ୍ ଆଉ ଜଗେଇଛନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ କୁଇବାରଟା ଯେ। କି ଜଗାବାରଟା ବି ଆଜକାଲର ଲୋକକେ ତ ବହୁତ କାଏଡ଼େ ଦେଖୁଛନ୍, ଏତ୍କି କରବାରଟା ବି ବହୁତ କଡ଼ା ଜିନିଷ୍ ଏ ଏଥର। ସବୁ ବାଇଗନ୍ ମାନେ ବି କେତେ ଜଗେଇ ଦେଇଛନ୍ ଦେଖୁନ୍। କି କରବାରଟା ବି କମ୍ ମୁସ୍କିଲ୍ କାମ୍ ଏ କେଁ? ଆର୍ ଯେନ୍ ଯେନ୍ ବଡ଼୍ ବନ୍ଧାକୁବି ହେଇଛେ, କୁବି ହେଇଛେ ଯେ ତ ଦେଖିଲେ ଲୁଭେଇ ଯିବେ ଆପଣ, ତୁଲିକିରି ନେଇଯିବେ କହେବେ। ଆମେ 2-4 କିଲୋ ହେନ୍ତା ଘିନ୍ଲୁ କହୁଁ, ବେଶୀ ନେଲେ ବି ତ ଖଏତ୍ ହେଇଯିବା। ତ ବଢ଼ିଆ ଲାଗୁଛେ ଦେଖୁନ୍, ବାଏର୍ଟା ପୁରା ତାଙ୍କର୍। ଫେର୍ ଚାପେ କୋବି ଜଗାଲେନ ଦେଖୁନ୍ କେତନି। ଇ ଗାଁର ନାଁ ତ ଜାନଲେ ବି କରୁଆବାହାଲେ, କେଭେ ଆଇଲେ ଢୁକିକି ଦେଖି ଦେଖିବେ ଚାଷ୍ ତାଙ୍କର୍ କେନ୍ତା ହେଇଛେ। ଏଟା ଲାଉ, ମାଖନ୍, କକରି କାଁ କାଣା ପକାଲେନ, ଫେର୍ ଜଗାବେ ସେ ଜାଗା ମାନକେରେ ସବୁ ଚାରା କରିଛନ୍। ମେସିନ୍ ମାନକେ ଦେଖୁନ୍, ସବୁ ଜଗା ଜୁଗି କୁଡ଼ା କେଚା କରୁଛନ୍, ନାଇଲେ ଏତେ ଏତେ ଏକଡ଼ କେ ବି ତ ଆଜକାଲ୍ ଲୋକ୍ ନି ବାହାରନ୍ କହୁଁ। କେଡ଼େ କେଡ଼େ କୁବି ହେଇଛେ ଦେଖୁନ୍। କୁବି ଦେଖିକିରି କୋହ ପହେଲୁ ପୁରା, ଜେଡ଼େ ଜେଡ଼େ ହେଇଥିଲା ଯେ କହୁଁ, ଦେଖଲେ ପୁରା ଲୁବଲୁବୁନା ଏ, ବଢ଼ିଆ ଲାଗୁଥିଲା ଜାଗାଟା। ତ ଭିଡିଓ କେନ୍ତା ଲାଗଲା ନିଶ୍ଚୟ କହେବେ ଆଉ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ। Thank you.